ଫ୍ୟାମିଲି, ଜୁହାର। ଆଶା କରୁଛେଁ ଆପଣମାନେ ଭଲସେ ଥିବେ। ବହୁତ ଦିନ ହେଇଗଲା ନା ମୁଇଁ ଭିଡ଼ିଓ ନାଇଁ ବନାବା, ଫିର୍ ଆଜି ଭିଡ଼ିଓଟେ ବନାବା ଲାଗି ମୁଇଁ ଏଇଟା ବସନି। ତ ଭିଡ଼ିଓ ଏଇଥି ଲାଗି ନାଇଁ ବନାବା କି ଆପଣମାନେ ଜାନିଛନ୍ ପ୍ରାୟ ଭିଡ଼ିଓରେ ମୋର୍ ଫ୍ୟାମିଲିରେ କେହି ନାଇଁ ରହନ୍, ଆଉ ମୁଇଁ ମୋର୍ ମା ଘରେ ହିଁ ରହିସି। ଆଉ ଯିଏ ବି ଆମର୍ ଘରେ ଥିଲେ ମୋର୍ ବୁହେନ୍, ସେ ମୋର୍ ମାର୍ ପାଖକେ ଗଲା, ଯେ ଦୁରୁଗରେ ଅଛନ୍ ମୋର୍ ମା ମାନେ। ଆଉ ଏବେ ମୋର୍ ହଜବେଣ୍ଡ, ମୁଇଁ, ବାବୁ ଅଛୁଁ। ଯେନ୍ ଝିଅଟେ ବି ଆମ ଘରେ ଥିଲା, ପ୍ରାୟ ଭିଡ଼ିଓରେ ଦେଖିଥିବେ ଝିଅକେ, ସପନାକେ, ସିଏ ବି ଏବେ ଇହାଦେ ଏବେ ନାଇଁନ। ତ ମତେ ଟିକେ ଅସୁବିଧା ହିଁ ହଉଛେ କି ଭିଡ଼ିଓ ଫିଡ଼ିଓ ବନାବା ଲାଗି। ଆପଣମାନେ ଜାନିଛନ୍ ନା, ଭିଡ଼ିଓକେ ବନ, ଏଡ଼ିଟ୍ କର, ଗୁଡ଼ାଏ କାମ। ତ ନାଇଁ କରିପାରବା, ସ୍କିପ୍ ହେଇଛେ, ସରି ମାଗୁଛେ ମୁଇଁ, ନାଇଁ ତ ବନେଇ ପାରବା। କାରଣ ଏଥିର୍ ଲାଗି କି ଯେ ଟିକେ ଡିଷ୍ଟର୍ବାନ୍ସ ବି ହେଇଛେ। ଭିଡ଼ିଓଟେ ବନାବା ଲାଗି ଯିବ ବେଲେ ବହୁତ ଲୋକ୍ ବହୁତ କଥା ବି କହେସନ୍, ହଁ, ଭିଡ଼ିଓ ବନଉଛେ, ଏ କରୁଛେ, ସେ କରୁଛେ ବୋଲିକରି ବି ଗୁଡ଼ାଏ କଥା କହେସନ୍। ଫିର୍ ବି ମୁଇଁ ନାଇଁ ଶୁନିକିନା ସବୁ ଜିନିଷ୍ ମାନେ କରସି। କିନ୍ତୁ ଏଇଥର ତ ବେଶୀ ଟିକେ ଓଭର ହେଇଗଲା, ଫେର୍ ନାଇକେଁ ଫ୍ୟାମିଲିରେ ବି ଡିଷ୍ଟର୍ବାନ୍ସ ଟିକେ ହେଇଛେ, ଝଗଡ଼ା ଝାଣ୍ଟି ହେଇଗଲା ବେଲେ ତ ମତେ ଟିକେ ଆଉ ଭିଡ଼ିଓ ବନାବାକେ ବିଲକୁଲ ବି ଇଚ୍ଛା ନାଇଁ ଲାଗିନ। ଆଉ ଆଜି ଯେହେତୁ ମୁଇଁ ଆପଣମାନେ ଏତେ ଭଲ ପାଇବା ଦେଇଛନ୍ ବୋଲିକରି ମୁଇଁ ଏତ୍କି ଦୂରକେ ଆସିନିନ। ଆଉ ତ ହେଥିଲାଗି ଭାବଲି କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରସି କହିକରି। ଆକ୍ଚୁଆଲି ମତେ ଦେଖୁଛନ୍ କେତେଟେ ଝାଲ ହଉଛେ, ଏଇଥିର୍ ଲାଗି କି ଫ୍ୟାନ୍ ମୁଇଁ ନାଇଁ ଚଲାବା। ବାବୁକେ ବହୁତଟେ ଜର୍ ହଉଛେ, ହେଇଗଲାନ ପୁରା 2-3 ଦିନ ହେଇଗଲା। ଯେତେ ମେଡିସିନ ଖୁଆଇଲେ ବି କମ୍ ନି ହଉଛେ, ଫେର୍ ଆଜି ଘାଏ ଜର୍ ହଉଛେ, ସେ ଦେଖୁଛନ୍ ଶୋଇ ପଡ଼ିଛେ। ବୋଲେ ମୁଇଁ ତାର୍ ଲାଗି ବୋଲିକରି ଫ୍ୟାନ୍ ହିଁ ନାଇଁ ଚଲାବା, ଭଲେ ମତେ ଗରମ ହଉ ବୋଲିକରି। ତ ଗାଇଜ୍, କଥାଟା ଏନ୍ତି ହେଇଛେ କି ଯେନ୍ ଝିଅ ଆମର୍ ଘରେ ଥିଲା, ତାକେ ତ ଆପଣମାନେ ପ୍ରାୟ ଜାନୁଆରୀରୁ ବି ଦେଖିଥିବେ ପ୍ରାୟ ଭିଡ଼ିଓରେ। ତ ମୁଇଁ ତାହାକେ ରଖିଥିନି ତାଙ୍କର୍ ଘରେ, ଏନ୍ତା କିଛି ଡିଷ୍ଟର୍ବାନ୍ସ ଥିଲା, ଯେନ୍ଥି ଲାଗି କି ତାଙ୍କର୍ ଘରର୍ କଥା ମୁଇଁ କହେବା କଥା ବି ନୁହଁ। ଆଉ ସେ ଝିଅକେ ତାଙ୍କର୍ ଘରେ ନାଇଁ ରଖୁଥାଇ କି ରିସ୍ମି ହଉଥିଲେ, ତ ଆମର୍ଠି ଆମେ ରଖି ପକେଇଥିନୁ। ସେ ଆମର୍ନେ ଥିଲା, ଆପଣମାନେ ବି ପ୍ରାୟ ଭିଡ଼ିଓରେ ଦେଖୁଛନ୍ ନା, ଭଲସେ ବି ଥିଲା। କିନ୍ତୁ ଦିନ ଏନ୍ତା ଆସ୍ଲା କି ଆମର୍ ଫ୍ୟାମିଲି ଭିତରେ ନେଇକେ ଡିଷ୍ଟର୍ବାନ୍ସ ହେଲା, ସେ କଥାକେ ନେଇକିନା କାଏଁ ଯେ ରଖିଛେ, କାଁ ହେଲା ଯେ ରଖଲା, ଫାଇଦା ହେଲା କି ରଖଲା, ଇଭେନ୍ କାମ ଖାଇବା ଲାଗି ରଖିଛେ ବୋଲି ବି ମତେ କହିଲେ। ସେଟା ତ ଆମର୍ ଫ୍ୟାମିଲି ଭିତରେ ଚାଲ କହେଲେ ବି କହେଲେ, ଯାହାକେ ମୁଇଁ ଖାଇବା ଲାଗି ଦଉଛେଁ କି ରଖି ବି ଥିନି ଏଡ଼େ ସୁନ୍ଦର କରିକିନା, ତାକର୍ ଫ୍ୟାମିଲିରେ ମତେ କହୁଛନ୍। ଆଉ ସେଟା ମୋର୍ ମୁହେଁ ନି କହବା, ସେମାନେ ଫୋନ୍ରେ କଥାବାର୍ତ୍ତା ହଉଥିଲେ ଏଇ ଜିନିଷ୍ ମାନେ। ମୁଇଁ ଶୁନେ ବି, ଫିର୍ ବି ଚୁପ୍ ପଡ଼ିଦେନି। ଯେତେବେଲେ ବେଶୀ ଓଭର ହେଇଗଲା ନା ଗାଇଜ୍, ତ ମୁଇଁ କହେନି କି ଯେ ତମେ, ମୁଇଁ ତମର୍ ଛୁଆକେ ରଖିଛେଁ କି ଯାହା ବି ହେଇଛେ, ଆଉ ମୁଇଁ କେବେ ତ କୌଣସି ଟର୍ଚର୍ ନାଇଁ କରି କି କୌଣସି ଜିନିଷ୍ର ଅସୁବିଧା ନାଇଁ କରି, ତମେ ମାନେ ମୋର୍ ପଛେ ଏତେ କଥା କହୁଛ। କହବାକେ ଗଲେ ସତେ ନା ମୁଇଁ ମୋର୍ ମା ଘରେ ଅଛେଁ, ନା ମୁଇଁ ମୋର୍ ଶାଶ୍ ଘରେ ଅଛେଁ, ନା କାହାର। ନିଜେ କମଉଛେଁ, ନିଜେ ଖାଉଛେଁ, ନିଜର୍ ପରିଶ୍ରମ ନିଜର୍ ଉପରେ ଚଲୁଛେଁ। ଆମେ ବୁହେନ୍ ବୁହେନ୍ ଯାହାର ହିସାବେ ସେ କାମ କରିକିନା ଖାଉଛୁଁ। ସେ ଉପରେ ଯଦି ଗୁଟେ ଲୋକକେ ରଖିଥିବ, ଆଉ ସେମାନେ ଏତେ କଥା କହେବେ ବେଲେ ତ ନିଜକେ ଖରାପ ଲାଗ୍ବା। ତ ମୁଇଁ କହେଲି ବି, ଶୁଣେଇଲି କି ତମେ ମାନେ ଏନ୍ତି କଥା ମାନେ ମୋର୍ ପଛରେ ହଉଛ ବୋଲିକରି। କାଁଜେ ଗୁଟେ ଟୁକେଲ୍ ନାଇଁ ଯାଉ କାହିଁ, ଟୁକେଲ୍ ମାନଙ୍କର୍ ଜିନ୍ଦଗି କେନ୍ତା ସେଟା ଆମେ ବୁଝିଛୁ ଆମର୍ ବାପା ନାଇଁ ଥିଲା ପରେ। ତ ସେ ଆମର୍ ସାଙ୍ଗେ ରହୁ, କାଏଁ ଯେ ଆମେ ମାନେ ଟୁକେଲ୍ ଆଉ ଆମେ ପାଞ୍ଚ ବୁହେନ୍ କଥା ହେଇକରି ସେ ଟୁକେଲ୍କେ ଆମେ ରଖଲୁ। ତ ତାଙ୍କର୍ ପଛରେ କଥା ହେବାର କାରଣ କି ହଁ, ଗୁଟେ ଜାଗା କାମ ଠିକ୍ ହେଇଥିଲା ବୋଲେ ଯାଉ ବୋଲିକରି ଯେ ମାନେ କାମ ଖାଇବାର୍ ଲାଗି, ମାନେ ଖରାପ ଲୋକ୍, ଭଲ୍ ଲୋକ୍ ନୁହେଁ ସେ ବୋଇଲେ ତମକୁ କେନ୍ତା ଲାଗ୍ବା? ତ ମୁଇଁ କଥା କହେଲି, ଯଦି ଆମେ ଭଲ୍ ଲୋକ୍ ନୁହେଁ ସେ, ତମେ କାହିଁକି ଯା ଆମର୍ ନେ ରଖଲ? ନିଅ ତାହେଲେ ତମେ ତମର୍ ଘରକେ କହିକିନା। ତ ଏଇ କଥା ସବୁ ଡିଷ୍ଟର୍ବାନ୍ସ ହେଲା। ଫେର୍ ସେ କଥା ନାଇଁ ଦିସି କର ଅନ୍ୟ କଥା ବି ହେଇଯାଇଛେ, ଯେନ୍ଟା କି ମୁଇଁ କାଣା କହେମି, ମାନେ ନିଜର୍ ଲୋକ୍ ମାନକେ ଭରସା କରବ ବୋଇଲେ ବି ସତେ ନା ଧୋକେବାଜ୍ ଏକା। ଯେତେ କଲେ ବି ନିଜର୍ ମା ଆଉ ବୁହେନ୍ ଏକା ହେସନ୍, ଅନ୍ୟ କେହି ନାଇଁ ହୋନ୍, ବୁଝବାର୍ ଲାଗି ନାଇଁ। ହେଥିର୍ ଲାଗି ମତେ ଟିକେ ଭିଡ଼ିଓ ବନାବାକେ ବି ଭଲ୍ ନାଇଁ ଲାଗୁଥାଇ, ଆଉ ମୁଇଁ ନାଇଁ ବି ବନେଇ। ଆଉ ହେ ସବୁ ଜିନିଷ୍ ଜାଣଲା ପରେ ନାଇଁ କି ଆଉ ମତେ ଟିକେ ଆଉ କାଣା କହେମି, କାଣା ନାଇଁ କହି କରି ମୋର୍ ଭିଡ଼ିଓ ବନାବାର କଥା ତ ଆଉ ଗୁଡ଼େ କଥା ଉଠିଛି। ତ ହେଥିର୍ ଲାଗି ଇଚ୍ଛା ବି ନାଇଁ ଲାଗୁଥାଇ, ଫିର୍ ବି ମୁଇଁ ଭିଡ଼ିଓ ଇଟା କଲି। ତାପରେ ଏଇ ସବୁ ଡିସିଜନ୍ ନେଇକିନା ମୁଇଁ ସେ ଟୁକେଲ୍କେ ତାଙ୍କର୍ ଘରକେ ମୁଇଁ ପଠେଇଦେଲି। ତ ଆପଣମାନଙ୍କର୍ ନଜରରେ ମୁଇଁ ଠିକ୍ କଲି କେଁ, ପ୍ଲିଜ୍ କମେଣ୍ଟରେ ବତାବେ। ଯେନ୍ ମାନେ ମତେ ଏତେ କଥା କହୁଛନ୍, ମୁଇଁ ସେମାନଙ୍କୁ କହିଲି କି ମୁଇଁ ଖରାପ ଲୋକ୍ ଆଏ, ତମେ ତମର୍ ଘରକେ ନେଇକିନା ଯାଅ, ଆର୍ ମୋର୍ ହେତ୍କି ଇଏ ରଖବାର୍ ଔକାତ୍ ନାଇଁନ ବୋଲିକରି। ତ ଭାବୁନ୍, ଯାହାକେ ତମେ ରଖବ ସେମାନେ ହିଁ ନେଇକେ, ସତ୍ କହେସନ୍ ନେଇକେ, ସାପକେ ଯେନ୍ତା ଦୁଧ୍ ଦଉଥିବ ବୋଇଲେ ପିଉଥିବା, ଦିନେ ହିଁ ଫଣା ଟେକ୍ସି ବୋଲସନ୍ ଯେ। ସତ୍ କଥା ହେନ୍ତା ହେଲା, ମୁଇଁ ତାକେ ପଠେଇଦେନି ତାକର୍ ଘରକେ। ତୁଇ ଯା, ଭଲସେ ସିନା ରହ ତମର୍ ଘରେ, କିନ୍ତୁ ମୁଇଁ ତମେ ମାନେ ମୋର୍ ବିଷୟରେ ଏନ୍ତି କଥା ହଉଛ ବୋଲେ। ତ କେତେ ଦୂର ପର୍ଯ୍ୟନ୍ତ ଠିକ୍ କଲେ, ଆପଣମାନେ ପ୍ଲିଜ୍ କମେଣ୍ଟରେ ବତାବେ। ମତେ ତ ଟିକେ ଗିଲ୍ଟି ଫିଲ୍ ହଉଛେ, କାଏଁ ଯେ ମୁଇଁ ହେନ୍ତା ପଠାବାର୍ ନାଇଁ ଥାଇ, ନିଜେ ଯେନ୍ ହିସାବେ ଯେବେ ଯିବୁ ମୁଇଁ ଯେତେ ଦିନ ବି ତତେ ରଖମି ବୋଲିକରି କଥା ଦେଇଥିନି, କିନ୍ତୁ ସେ ଗଲା ପରେ ମତେ ଟିକେ ବି ଅବଶ୍ୟ ଭଲ୍ ନାଇଁ ଲାଗ୍ବା, କାହିଁକି ନା ଘରେ ଏତେ ଦିନ ରହିଗଲା, ବାବୁ ବି ତାକେ ଜାଣି ପକେଇଥିଲା ନ, ଫ୍ୟାମିଲି ମେମ୍ବର ଏନ୍ତା ଥିଲା, ତ ଟିକେ ବି ଭଲ୍ ନାଇଁ ଲାଗ୍ବା। ଫିର୍ ବି ନିଜର ସ୍ୱାଭିମାନ ଉପରେ କଥା ହେଲେ ତ ଏଇ ଜିନିଷଟେ ଉଠାବାକେ ପଡ଼ବା ନା। ମୋର୍ ବାପା ଅଛନ୍ ଯେ ମତେ କମେଇ କରିଦଉଛନ୍ ନା, ଆଉ କିଏ ନା, ମୁଇଁ ମୋର୍ ଶାଶ୍ ଘରୁ ଆଣିକିନା ଖାଉଛେ, ଯେନ୍ ମାନେ କି ଆମର୍ ସାଙ୍ଗେ କଣ୍ଟାକ୍ଟ ନାଇଁ ରଖନ୍, ଲିଙ୍କ୍ ନାଇଁ ରଖନ୍, ଆମର୍ ସାଙ୍ଗେ କଥାବାର୍ତ୍ତା ହେବାର୍ ଲାଗି ବି ଖିଚକିଚାସନ୍। ତ କାଣା କହେବ କହ? ନିଜର୍ ହିସାବେ ନିଜେ ଚଲବ, ଫେର୍ ନିଜର୍ ଖାଏବ, ନିଜର୍ ଆଉ ଲୋକର୍ କଥା ଶୁନବ କେଁ? ଏଥିର୍ଲାଗି ବୋଲିକରି ମୁଇଁ ପଠେଇଥିନି। ଫେର୍ ଆମେ ଏବେ ବହୁତ ଭଲସେ ଅଛୁଁ। ଆଉ ଭିଡ଼ିଓ କଥା କହେବାର୍ ଗଲେ ପ୍ଲିଜ୍ ଆପଣମାନେ କେନୁ କେନୁ ଦେଖସନ୍, କମେଣ୍ଟରେ ବତାବେ। ଆର୍ ଆପଣମାନଙ୍କର ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ଟେ ଦେବେ। କାଏଁ ଯେ ବେଲେ ମୁଇଁ ଭିଡ଼ିଓ ବନାବା ଲାଗି ବହୁତେ କଥା ଶୁନସି, ଫିର୍ ବି ମୁଇଁ ବନାସି। କାଏଁ ଲାଗି ବେଲେ ଆପଣମାନଙ୍କର ଭଲ ପାଇବା, ଆପଣମାନେ ମୋର୍ ଫ୍ୟାମିଲି ବୋଲିକରି। ତ ରହୁଛେଁ, ବାଏ ବାଏ। ଦୁଆ କରବେ କି ମୋର୍ ପୁଅର ଦେହ ଭଲ୍ ହେଇଯାଉ ବୋଲିକରି, ଫେର୍ ଯେନ୍ତା ମୁଇଁ କଣ୍ଟିନ୍ୟୁ ବନେଇ ପାରମି, ହେଥିର୍ ଲାଗି ବି ପ୍ଲିଜ୍ ପ୍ରେୟାର କରବେ। ରହୁଛେଁ, ବାଏ ବାଏ, ଜୁହାର।